ଯେବେ ବି କାମ ଆଇଲେ ଆମ ଘର ବର୍ଷା ହେଇବା ସୁନିଶ୍ଚିତ। ହାଏ, ନମସ୍କାର, ଜୁହାର ସମସ୍ତଙ୍କୁ। ମୁଇଁ ଅର୍ଚନା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଅର୍ଚନା ଲାଇଫଷ୍ଟାଇଲରେ। ଆପଣମାନେ, I Hope କି ଆପଣମାନେ ସମସ୍ତେ ବହୁତ ଭଲରେ ଥିବେ ଆଉ ମୁଇଁ ବି ବହୁତ ଭଲରେ ଅଛେଁ। ତ ଫ୍ରେଣ୍ଡସ୍, ଏଇଟା ମୁଇଁ ଅଛେଁ ବାରିଆଡ଼େ ଆମର୍, ଆଉ ଏବେ ଟାଇମ୍ ହଉଛେ 11, ଆଉ ଆଜି ଡେଟ୍ ହଉଛେ, 1 ମିନିଟ୍, 17 ତାରିଖ ମେ ବି, ଆଉ ଆଜି ମଙ୍ଗଳବାର। ତ ଏବେ ମୁଇଁ ଆସିଛେଁ ବାରିଆଡ଼େ ମାଛ୍ ଧୁଇବା ଲାଗି। ମାଛ୍ ଆନିଛନ୍ ବାପା, ଆଉ ମୋକେ ହେଲ୍ପ କରବା ସୌରଭ ଭାଇ। ଏବେ ମାମୁଁ ଆରୁ ସୌରଭ ଭାଇ ଆସିଛନ୍। ତ ଚାଲୁନ୍, ଆମେ କେନ୍ତା କାଣା କରୁଛୁଁ ଆଜିର୍ ଦିନଟା, ଯାହା ଆପଣମାନଙ୍କୁ ସେୟାର କରୁଁ। ଫିର୍ ପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଦେଖନ୍ତୁ। ଚିନି ଦେଇଛନ୍। ଦେଖୁନ୍, ଏଟା ଦାଦା କାଲି ଫ୍ରୁଟ୍ ଜୁସ୍ ବନେଇଥିଲା, ମ୍ୟାଙ୍ଗୋ ଆଉ କାଣା କହେତ, କାଣା ଦେଇଥିଲୁ? ମ୍ୟାଙ୍ଗୋ, ସନ୍ତରା, ତରବୁଜ। ତରବୁଜ ଦିଆ ହେଇଥିଲା? ନାଇଁ ଦିଆ ହେଇଥାଏ। ତ ସେଟାକେ ଏବେ, ଏଟା କେଁ ବୋତଲ ଏ? ବୋତଲ ନା ଭରି କରି ପିଇମୁ ବୋଲି କରି କହେଲେ ମା। ନାଇଁ, ନାଇଁ, ତମେ ଯାଇଛ କି? ହେନ୍ତା ପିଲା ପରା ଲାଗୁଛି ରେ। ମକେ ଟିକେ ଦବ। ତମେ ସେ ଦେଖଲା ବେଲେ କାଣା ହାତ ପରା କିମ୍ବା ତଳ ପରା ଖୋଲୁଛ, ସେ ଶଳା କିଛି ନାହିଁ। ସୌରଭ ଶୋଇଦେଲାନ। ଏଟା ଦେଖୁନ୍, ଏବେ ପାଗ୍ ଏବେ ବାଜୁଛେ 4, ଆଉ ପାଗ୍ କେନ୍ତା କରିଛେ ଦେଖୁନ୍। ଯେବେ ବି ସାନ ମାମୁଁ ଆଏସନ୍ ଆମର୍ ଘର୍, ସନ୍ଧ୍ୟାରେ ବର୍ଷା ହେବାଟା ପକ୍କା ଏ। ଏ କିନି ସୌରଭ, କାଇଁ ଗଲୁ? କାଇଁ ଗଲୁ? ତୁଇ ନାଇଁ ଦିଶବାର୍ କି? ଚୁପ୍ ଚୁପ୍ କରୁଛି ନା। ଯେବେ ବି ସାନ ଆଇଲେ ଆମ ଘର, ବର୍ଷା ହେବାଟା ପକ୍କା ସୁନିଶ୍ଚିତ। ଚୁପ୍ ଚୁପ୍ କରୁଛି ନା। ଇନ୍ଦ୍ର ନା। ଯେନ୍ ବାଟେ ମରୁତି କରୁଛନ୍ତି ଆମର ମାମୁଁକେ ଡାକବ। ଇଟା। ବାତ୍ୟା ହେଇଛି, ବନ୍ୟା ବାତ୍ୟା। ଟାଇମ୍ ହଉଛେ 6:30। ଆଉ ଦେଖୁନ୍, ମା ସନ୍ଧ୍ୟା ବି ଦେଇ ସାରିଲେନ, ଆଉ ଏବେ ଏଟା ଆଲୁ ପୋଟଲ କାଟୁଛନ୍ ରାନ୍ଧବା ଲାଗି। ଆଉ ଲାଇଟ୍ ନିନ ଆମର୍ କେତେବେଲେ ବାଜେ କେଜାନି, ଟାଙ୍କିରେ ପାଣି ବି ନିନ। ସକାଲୁ ବି ଲାଇଟ୍ ବହୁତ ମାନେ ପ୍ରୋବ୍ଲେମ୍ ହଉଥିଲା, ତ ଥରେ ଏକା ମୁଇଁ ଚଲେଇଥିଲି, ତ ସେଥିର୍ ଲାଗି। ଆଉ ମାମୁଁ ଗଲେ, ଆପଣମାନେ ତ ଦେଖିଲେ ଆଜକେ ବ୍ଲଗ୍। ଆଉ ଭାଇ ଏବେ ରହେଲା, କେତେ ଦିନ ରହବା ତାର୍ ଇଚ୍ଛା। ବହୁତ ଦିନୁ ଆସବି ଆସବି କହୁଥିଲା, ନାଇଁ ଆସି ପାରୁଥାଇ। ତ ତାର୍ ଏଟା 10th ସରଲା, ରେଜଲ୍ଟ ବାହାରି ସାରଲା କେ ସେ ଆସୁଛେ। ଆରୁ ଏଇଟା ହିଁ ଟାଇମ୍ ହେ କେନ୍ କାହାର ଘରକେ ଯିବ କି ନାନା ଘର, ମାମୁଁ ଘର ଯାହିଁ ବି ଯାଇପାରବ। ତାପରେ ଯଦି ଆଗକେ ପଢ଼ି ବସବ ବେଲେ ଆଉ ଆଗକେ କାହିଁ ବି ଯାଇ ନି ହୁଏ, ଖାଲି ଅକେଜନାଲି ଯାଇ ହେସି। ଏଇଟା ସବକର୍ କଥା ହେ, ବଡ଼ ହେଲେ ଆଉ କେନ୍କେ ଯାଇ ନି ହୁଏ, ସେଥିର୍ ଲାଗି। ତ ଭାଇ ଏଇଟା ଆସିଛେ। ଆଉ ଦେଖୁନ୍ ଆଜକେ କାଣା କାଣା ହଉଛେ ଯେ, କଣ୍ଟିନ୍ୟୁ କରୁନ୍ ବ୍ଲଗ୍କେ। ପରେ ଆପଣଙ୍କ ସାଙ୍ଗେ କଥା ହେମା। ଆଉ ଯିଏ ବି ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ ସେୟାର କରୁନ୍ ଜ୍ୟାଦା ସେ ଜ୍ୟାଦା ନିଜର ନିଜର ଫ୍ୟାମିଲି ଫ୍ରେଣ୍ଡସ୍ ମାନକର୍ ସାଙ୍ଗେ। ଠିକ୍ ଅଛେ, ମୁଇଁ ଆପଣଙ୍କ ସାଙ୍ଗେ ପରେ କଥା ହଉଛେ। ଗରମ ବହୁତ ଲାଗୁଛେ, ବର୍ଷା ଟିକେ ହେଇଗଲା, ଲେକିନ୍ ବହୁତ ଟିକେ ଗରମ ଲାଗୁଛେ। ମା ତ ବିଲକୁଲ ରହି ନି ପାରବା। ଦେଖୁନ୍, ଏଟା ଗୁପଚୁପ୍ ଆସିଗଲା ଆମର୍ ଘରକି। କ୍ୟା ବୋଲେ କି? ଏଟା ଦେଖୁନ୍, କେତେ ପାଏନ୍, ଗୁପଚୁପ୍ର ମସଲା, ଏଠାନେ କଲର୍ ଦିଆହେଇଛେ ବୋଧେ, କଲରିଂ ପୁରା। ଆଉ ଏଟା ଦେଖୁନ୍ ଗୁପଚୁପ୍, ତ ଦାଦା ଏବେ ଆନିକିନା ଆସଲା। ତ ଏବେ ଖାଇଦେମା। କିଏ? ସୁଟିଂ କରୁଛି, ଖାଇ ପାରବା କି ନାଇଁ ଖାଇ? କେରେ ନି ଖାଇବା? ଖା ରେ ସୌରଭ। ତ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଏବେ ଏଟା ବାଜିଛେ ସକାଳର 7:30 ହେବା। ଆଉ ଏଟା ଦେଖୁନ୍, କେତେ ସାରା ମଲ୍ଲୀ ଫୁଲ୍ ଫୁଟିଛେ, ତ ବହୁତ ହି ସୁନ୍ଦର ଲାଗଲା ବୋଲେ ଟିକେ ଭିଡ଼ିଓ ସୁଟ୍ କରିଦେଇଛେ ମୁଇଁ। ରାତିରେ ତ ଭିଡ଼ିଓକେ ମୁଇଁ ଏଣ୍ଡ କରି ନାଇଁ ପାରଲି, ତ ସେଥିର୍ଲାଗି ଏଟା ସକାଳୁ ସକାଳୁ ଭିଡ଼ିଓ ବି ଏଣ୍ଡ କରମି ବୋଲିକିନା ଅନ୍ କରିଥିଲି। ତ ଦେଖିଲି ମଲ୍ଲୀ ଫୁଲ୍ ବହୁତ ସାରା ଫୁଟିଛେ ଆଉ ବହୁତ ସୁନ୍ଦର ଦେଖାଯାଉଛେ, ତ ସେଥିର୍ଲାଗି ଟିକେ ସୁଟ୍ କରିଦେସି ଭାବଲି। ତ କେନ୍ତା ଲାଗୁଛେ ମତେ କମେଣ୍ଟ କରିକିନା ଜଣାବେ ଆପଣମାନେ। ଏଟା ସକାଲୁ ସକାଲୁ ମା ଏଟା ଫୁଲ୍ ତୁଲୁଛନ୍ ପୂଜା କରବାର୍ ଲାଗି। ତ ମୁଇଁ ବି ଫ୍ରେଶ୍ ଅପ୍ ହେଇକିନା ଆସିଗଲିନ, ଆଉ ଯିମା ଚା ଫା ପିଇମା, ଆଉ ଏ ଭିଡ଼ିଓକେ ଇନ ଏଣ୍ଡ କର୍ମା, ଆଉ ଗୁଟେ ନୂଆ ବ୍ଲଗ୍ ଇନୁ ଷ୍ଟାର୍ଟ କର୍ମା ଫେର୍। ତ ଯଦି ଆଜିର ଏଇ ଛୋଟେ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍କେ ସିଓର ଦବାବେ। Thank you so much for watching. Love you all. Bye bye. Jay Jagannath. ଧନ୍ୟବାଦ।